ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବଢ଼ିଆଁ ଥିବେ। ଆମେ ବି ବଢ଼ିଆଁ ଅଛୁଁ। ତ ଏଟା ଦେଖୁନ୍, ଆଲୁ ଆଉ ଫୁଲକୁବିର ଭଜା କର୍ମା ଚାଲୁନ୍। ରୁଟିରେ ଖାଇପାରବେ ଏଇଟା ଭଜା। ତରକାରୀ କଲେ ବି ହେବା, ବାକି ମୁଇଁ ଭାତ୍ ଫେର୍ ରାନ୍ଧ୍ମି ନା ବେଲେ ହେଥିଲାଗି ଭଜା କରିଛେଁ ଆଉ ରୁଟି। ତ ଏଟା ଦେଖୁନ୍, ଧୁଇକରି ମୁଇଁ କାଟିକରି ତେଲ୍ ବସେଇ ଦେଇଛେଁ କରେଇଥି। ଦେଖୁନ୍, ତେଲ୍ ଗରମ୍ ହେଇଗଲା ପରେ ଦେଇଦେମା ଏଛେନ୍ ସୁରସୋ, ଦେଇଦେମା ଟିକେ ଜିରା। ବିନା ପିଆଜ ଲେସୁନ୍ର ବନାମା। ତ ହେଇଗଲା ପରେ ଶୁଖା ମିର୍ଚା ଦିଟା ଦେଇଦେମା। ଶୁଖା ମିର୍ଚା ହେଇଗଲା ପରେ ଦେଖୁନ୍, ଫୁଲକୁବିକେ ମୁଇଁ ଧୁଇକରି ଯେନ୍ ରଖିଥିଲି ଛାଲ୍ନିଥି, ହେଥିରେ ରୁକି ଦେଇଛେଁ, ପାଏନ୍ ପଲେଇ ଯାଇଛେ। ତ ଏଛେନ୍ ଦେଇଦେମା ଆମେ, ଟିକେ ଭାଜିଦେମା। ଭାଜି ସାରିଲା ପରେ ହିଁ ଫେନି ଦେମା। ଟିକେ ଏନ୍ତା ଭାଜି ଦେବେ ବେଲେ ତାର୍ ପାଏନ୍ ଅଂଶ ଟିକେ ମରିଯିବା। ତ ଏଟା ମୁଇଁ ଦେଖୁନ୍ ଦେଇଦେଲି ହଲ୍ଦି ଅଧା ଚାମଚ। ତାପରେ ଦେଇଦେମା କଲର୍ ପାଉଡର୍, ମିର୍ଚା, ରାଗ୍ ମିର୍ଚା ବି ଟିକେ ଦେଇଦେଇଛେଁ, ମୁଇଁ ନନି ନି ଖାଏ ବେଲେ ଦେଇଛେଁ। ତାପରେ ଦେଇଦେଲି ନୁନ୍। ଭାଜିଦେମା ଟିକେ ଢାପି ଢାପି। ପାତଲ୍ ଘଣ୍ଟା ନାଇଁ ଦିଏଁ, ଆଜି ଶୁକ୍ରବାର ଏ ବେଲେ ବିନା ଖଟାରେ କରା ହେଇଯାଉଛେ ଏଇଟା। ରୁଟି ଆଉ ଖାଏମି, ନାହେଲେ ପାତଲ୍ ଘଣ୍ଟା ଗୁଟେ ଦେଲେ ବି ହେସି। ମୁଇଁ ତ ଏଥିରେ ଲେସୁନ୍, ଉଇଲ୍ ସବୁ ଦେସି, ଦିନେ ଦେଖାମି। ଏଟା ସବଜି ମସଲା କମ୍ ଥିଲା ବେଲେ ଜାରୁଥିଲି ଯେ ଜାରୁଥିଲି ନ। ତ ଦେଖୁନ୍, ଟିକେ ଟିକେ ଭାଜି ହେଇ ଆସ୍ଲାନ, କେନ୍ତା ଲାଲ୍ ଦିଶୁଛେ। ଆଉ ଦେଖୁନ୍, ହେଇ ବି ଗଲାନ, ମୁଇଁ ଢାପି ଦେଇଥିଲି ସ୍ଲୋ କରିକରି ନା। ଦେଖୁନ୍, କେନ୍ତା ବଢ଼ିଆ ମସ୍ତ ହେଲାନା, ଖାଇବେ ବଢ଼ିଆ ଲାଗ୍ସି। ପଖାଲରେ କି ଯାଏଁଥି ବି ଖାଉନ୍ ରୁଟିରେ। ମତେ ତ ଭଜା ମାନେ ଏନ୍ତା ରୁଟିରେ ବହୁତ ବଢ଼ିଆ ଲାଗ୍ସି ବେଲେ ମୁଇଁ ହେଥିର୍ଲାଗି ଭଜା କରସି ରୁଟିଥି। ଦେଖୁନ୍, କେନ୍ତା ଭଲ୍ ହେଇଛେ। ତ ଏଟା ଦେଖୁନ୍, ଆନି ପକାଲି ଗୁଟେ ଥାଲିଟେ, ଗାବଜୁଟା, ସେଥି ଦେଇଦେଲି ଗୁଟେ ଗିନା ଆଉ ଟିକେ ବାକି ଅଟା। ମତେ କମ୍ ଲାଗଲା, ଫେର୍ ଟିକେ ଦେମି ବୋଲୁଥିଲି, ବାକି ନାଇଁ ଦେଇନୁ। ତାପରେ ଦେଇଦେଲି ନୁନ୍, ଆଉ ଦେଖୁନ୍, ପାଏନ୍ ଦେଇକିନା ଚିଟକି ଦଉଛେଁ। ପାଏନ୍ ଯେତେ ଲାଗ୍ବା ଦେଇ ଦେଇ ଚିଟକିବି। ଆଉ ଦେଖୁନ୍, ବନେଇଦେଲି ଗୁଟେ ବଲ୍। ଅଟା ହେଟା ଦହି ଜାର୍ରେ ଭରା ହେଇଛେ। ଦେଖୁନ୍, ଏଟା ହେ ଗୁଟା ବନେଇ ଦେଇଛେଁ ଗୁଲି। ମୁଇଁ ଭାବୁଥିଲି ନା ରୁଟି ବନାମି ବୋଲି, ବାକି ତେଲ୍ ଅଛେ ସୂର୍ଯ୍ୟମୁଖୀ ତେଲ୍ ବେଲେ ପୁରୀ ବନେଇ ଦେସି ବୋଲି, ବାକି ପୁରୀ ଥି ବି ଭଜା ଭଲ୍ ଲାଗ୍ବା। ତ ଏଟା ଦେଖୁନ୍, ବେଲୁଛେଁ ମୁଇଁ। ଅଟା ଦେଇକିନା କାଁ ହେଲେ ବେଲୁଛେଁ ଜାନିଛନ୍? ବେଶୀ ଅଟା ଦେଲେ ତ ତେଲ୍ ପୁରି ଗଲେ କଲା ହେଇଯାଏସି। ମୁଇଁ ଏଥିର୍ ଲାଗି ଅଟା ଦେଇକିରି ବେଲୁଛେଁ ଯେ ମୋର୍ ବେଟର୍ଟା ଯେନ୍ ଅଟା ଯେନ୍ ଟିକେ ପାନିଆ ଟାଇପ୍ର ଅଛି ବେଲେ ଅଟା ଦେଲେ ବି କିଛି ନାଇଁ ହୁଏ, ଚୁହି ଦେବା ନା ସେଟା। ମୁଇଁ ତ ଯେନ୍ତା କଲେ ବେଲି ସାରବାର୍ ପରେ 5-10 ମିନିଟ୍ ପରେ ଦେବାର୍ ଅଛେ ବେଲେ ହେଥିର୍ ଲାଗି ତ ଏନ୍ତା କରି ଏଟା ମୁଇଁ ସବୁକେ ବେଲି ନେସି। ଆଉ ତାପରେ ଛାନ୍ମା ଦେଖିବେ। ବହୁତ ଦିନୁ ପୁରୀ ନି ଖାଇବାର୍ ବେଲେ ମାନେ ବାର୍ଥଡେକେ ତ ହେନ୍ତା କରିଥିଲୁ ପୁରୀ, ବାକି ଫେନ୍ ଘାଏ ଏଇଟା ବନଉଛେ। ଦେଖୁନ୍, ଏନ୍ତା ଗୋଲ୍ ଗୋଲ୍ କିନା ପୁରୀ ବନାଲେ ମୋର୍ ଗୋଲ୍ ଗୋଲ୍ ହେସି। ଆଉ ଚଲେଇଦେଲି ମୁଇଁ ଏଛେନ୍ ଗ୍ୟାସ୍, ଜଲିଗଲା ମୋର୍ ଗ୍ୟାସ୍। କଢ଼େଇ ଦେଖୁନ୍, କ୍ୟୁଟ୍ଟେ କଢ଼େଇ ଛୋଟା, ସେଥି ବସେଇ ଦେଇଛେ ସୂର୍ଯ୍ୟମୁଖୀ ତେଲ୍, କେତେ ଗରମ ହେଇଯାଇଥିଲା। ଏଛେନ୍ ଦେଇଦେମା ପୁରୀ। ଛାନି ଛାନି ତାପରେ ରଖିଦେମି ସବୁକେ। ମତେ ନା ପୁରୀ ପୁରା ଲାଲ୍ କରିଦେଇଛନ୍, କୁରୁମ୍ କୁରୁମ୍ କରିଛେ ବେଲେ ମୁଇଁ ହେନ୍ତା ବି କରିଥିଲି। ତ ହେଇଗଲା ପୁରୀ, ଜଲ୍ଦି ହେଇଯାଏସି, ରୁଟି ଟିକେ ଲେଟ୍ ଲାଗ୍ସି। ତ ଏଟା ଏନ୍ତା କରି ଗୁଟେ ଗୁଟେ କରି ସବୁ ଛାନିଦେମା। ସୂର୍ଯ୍ୟମୁଖୀ ଛୋଟ୍ କଢ଼େଇ କିନି ବେଲେ ହଲେଇ ଦେବା ବେଲେ ତେଲ୍ ପୋଡ଼ି ଯାଉଥିଲା ତଲେ। ତ ଏଟା ସବୁ ଛାନି ଦେସି ମୁଇଁ। ଆଉ ମୋର୍ ଖାନା ଏଛେନ୍ ବାହାର୍ କରାମି। ତ ଏଟା ଦେଖୁନ୍, ହେଇଥିଲା ରାଏତ୍କି, ବଢ଼ିଆ ଫୁଲୁଛେ। ତ ଏଟା ମୋର୍ ଭଜା ଆଉ ପୁରୀ। ତ ଏଟା ମୁଇଁ ଖାଇବାର୍ ଲାଗି ଏଟା ବାହାର୍ କରୁଛେଁ। କେତେ ବେଜଛି? ହଁ, 6:30 ହେଇଛେ। ବାକି ମତେ ନା ଭୋକ୍ କଲାନ, ବେଲେ ଖାଏମି। ଆଉ ପଛେ ଆମର୍ ନନି ନିନ ବୁଲି ଯାଇଛେ, ତାର୍ ବାପା ଏ ଖାଏବ କାଁ ହୋ ବୋଲି ଯେ, ସେମାନେ ନାଇଁ, ମୁଇଁ ଭାତ୍ ଖାଏମି ବୋଇଲେ। ତାପରେ ମୁଇଁ ଖାଉଛେଁ। ଆର୍ ମୋର୍ ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ।